ଆଜି ତ ସକାଲେ ନାଇଁ ରହିପାରିଲି, ଟିକେ ହେଟା ଭିଡ଼ିଓ ନାଇଁ କରିପାରିଲି। ଆଜି ଷ୍ଟ୍ରାଇକର ଆଉ ଥଣ୍ଡର ମ୍ୟାଚ୍ ଥିଲା, ତ ଟସ୍ କିଏ ଜିତିଥିଲା ଦାଦା ଆଜି? ଟସ୍, ଥଣ୍ଡର ଜିତିଥିଲା ଟସ୍। ଆଉ ସେମାନେ ପହଲା ବ୍ୟାଟିଂ ନେଲେ। କେତେ ଟାର୍ଗେଟ୍ ଦେଲେ? ଟାର୍ଗେଟ୍ 71। 71? ମାତ୍ର 71? ହଁ ଦା। ତାଙ୍କର ତ ବହୁତ ବଡ଼ ଟିମ୍ ଥିଲେ। ସେମାନେ ବହୁତ ବଡ଼ ଟିମ୍ ଥିଲେ ବି ଆମେ ମାନେ କାଲି ରାତିରେ ଆମର ମିଟିଂ ଥିଲା। ରାତିରେ ଆମେ କଥା ହେଇଥିଲୁ ଯେ ଷ୍ଟାର୍ଟିଂ ମାନେ ମୁଇଁ ଏକା ବୋଲିଂ ଷ୍ଟାର୍ଟ କରମି ବୋଲି। ଆଉ ଯେନ୍ଟା ମୁଇଁ ସେଟଅପ୍ କରିଥିଲି, ଷ୍ଟାର୍ଟିଂ ବୋଲିଂ ଭଲ୍ କରିକିରି ପହଲା ଫାର୍ଷ୍ଟ ଦୁଇ ୱିକେଟ୍ କାଢ଼ିଥିଲି। ଆପଣ ହ୍ୟାଟ୍ରିକ୍ ଚାନ୍ସ ଥିଲେ ବୋଧେ? ହ୍ୟାଟ୍ରିକ୍ ଚାନ୍ସ ଥିଲା ଦାଦା। ବଢ଼ିଆ ଫିକିଲେ ଆଜି ବୋଲିଂ। ଦାଦା। ତ ଆପଣ ମାନେ କେତେ ଓଭରରେ ଏଇଟା କମ୍ପ୍ଲିଟ୍ କଲେ ରନ୍? କମ୍ପ୍ଲିଟ୍ ଆମେ 6 ଓଭରରେ କମ୍ପ୍ଲିଟ୍ କଲୁ। 6 ଓଭରରେ। କେନ୍ତା ବେଟା ଆଜି ବ୍ୟାଟିଂ ଭଲ୍ କଲୁ ସେଦିନୁ, କେନ୍ତା ଲାଗଲା ଆଜି ବ୍ୟାଟିଂ? ଭଲ୍ ଲାଗଲା ଆଜି। ଭଲ୍ ଲାଗଲା, ଭଲ୍ ଖେଲଲୁ ଆଜି। ହେଲେ ମିଲଲା, ଭଲ୍ ଲାଗଲା ଖେଲି। ଚଲୋ, ବଢ଼ିଆ ଖେଲଲ। ଆଗେ ଆଉ ତିନିଟା ମ୍ୟାଚ୍ ରହେଲା, ତାର ଲାଗି best of luck. Thank you ଦା। ଷ୍ଟ୍ରାଇକର ଟିମ୍ର ଦୁଇଟା ସିନିୟର ଅଜୟ ଦା ଆଉ ବୁନା ବାବୁ ଅଛନ୍। ମୁଇଁ ତ ସକାଲେ ନେଇ ପାରିଲି ଅଜୟ ଦା। ଆଜି ଟସ୍ ଜିତିକରି କାଣା ବ୍ୟାଟିଂ ନେଲେ ସେମାନେ? ହଁ ଦାଦା, ଟସ୍ ଜିତିକରି ବ୍ୟାଟିଂ ନେଲେ ସେମାନେ। ଆଉ କେନ୍ତା ମାନେ ଟାର୍ଗେଟଟା? ଟାର୍ଗେଟ 70 ରନ୍। ଆଜି ତମର ପିଲାମାନେ କାଣା ପ୍ଲାନିଂ ଦେଇଥିଲେ ନା ବୋଲର କିଛି ବସିକରି କାଲି କିଛି ଜ୍ଞାନ ଜ୍ଞାନ? ହଁ, କାଲି ଟିକେ ଟିମ୍ ମିଟିଂ ହେଇଥିଲା ଦା, କେନ୍ତା କରମୁ, ଭଲ୍ ଟିମ୍ ଗୋଟେ ଅଛି ବୋଲି। ଆଜି ତମର ପିଲାମାନେ ଭଲ୍ ବୋଲିଂ କରିଛନ୍, କାଣା କହେବେ ପିଲାମାନଙ୍କର ଲାଗି? ମୁଁ ତ ବହୁତ ବହୁତ thanks କହିବି ମୋର ସବୁ ବୋଲିଂ ଆଟାକ୍, ବ୍ୟାଟିଂ ଆଟାକ୍ ବି। हाँ, फिरोज भाई, आज की मैच के बारे में मैं तो शुरू से देख रहा था मैच, मैं शुरू से देख रहा था और प्रिडिक्शन जो है सब जन यही निकाले थे कि आज उन लोग जीतेंगे बोल के, क्योंकि ये जो टीम है आज जो 70 रन चेज करा है, ये बेचारे लोग खुद पिछला मैच 70 रन में ऑल आउट हो गए थे, तो कोई भी एक्सपेक्टेशन नहीं था कि ये टीम जीतेगा बोल के। लेकिन जो जीता, जो बुना भाई जो गेम खेले आज, और जो नया लड़का जो डेब्यू किया, तीन विकेट लिया वो कठार। 4 ओवर फेंक के 5 रन दिया है, तीन विकेट लिया है, मैन ऑफ the match भी है आज। बहुत अच्छा परफॉर्मेंस हुआ और बहुत बढ़िया कमबैक किए हैं आज। अपना ये जो टीम वाले अजय भाई का टीम, अजय भाई का टीम जो है बहुत अच्छा कमबैक किया, अच्छा लगा। କାହ୍ନା ଦା, ତମେ ଡେଲି ମ୍ୟାଚ୍ ଦେଖି ଆସୁଛ କି ଆଜି ଆଇଛ? ଆମର ଷ୍ଟ୍ରାଇକର ଟିମ୍ର ଜୁନିୟର ପ୍ଲେୟର ଆଜି ଯେନ୍ଟା କି ଚାର୍ ୱିକେଟ୍ ନେଇଛନ୍। କେତେ ୱିକେଟ୍ ନେଲୁ ବେଟା ଆଜି? ତିନ୍ ୱିକେଟ୍। କେତେ ରନ୍ ଦେଇଥିଲୁ? 3 ରନ୍। କେତେ ଓଭର ଫିକିଲୁ? ତିନ୍। ଆଜି ତୁଇ ଖେଲାବେ ବୋଲିକରି ଭାବିଥିଲୁ? ନାଇଁ। ତତେ କିଏ ଆଜି ଖେଲାଲେ ତତେ? ହଁ। ହଁ, ଡେବ୍ୟୁ ମ୍ୟାଚ୍ ଥିଲା ଡେବ୍ୟୁ ମ୍ୟାଚ୍ ଆଜି। ହଁ, ହଁ। ତ କାଣା କିଛି ଭାବିକରି ଆସିଥିଲୁ ଆଜି ଖେଲାଲେ କିଛି କରମି ବୋଲିକରି? ହଁ, ଠିକ୍ ସେ ଖେଲମି। ଭଲ୍ ଆମର୍ ଟିମ୍ କାଜେ ପରଫରମାନ୍ସ ଭଲ୍ କରମି ବୋଲିଥିନି। ଆଉ ଭଲ୍ କରିକି ଦେଖାଲୁ। ହଁ। ଆଜି କାଣା ମ୍ୟାନ୍ ଅଫ୍ the match ନେଲୁ ପରେ? ହଁ। ହଁ, ଆର୍ ପଇସା ବି କମେଇଛୁ ଆଜି ତୁଇ। ହଁ। କେତେ କମାଲୁ ବେଟା? 2300। 2300, ତୋର ଲାଇଫର, ହଁ? ହଁ। ଆଗେ ବି ଭଲ୍ ଖେଲବୁ। ହଁ। Thank you. Kantabanji ଷ୍ଟାରର ଆମର୍ ପ୍ଲେୟର କାଲେ ଦା, ସିନିୟର ପ୍ଲେୟର ଅଛନ୍, ତାଙ୍କେ ପ୍ରାକ୍ଟିସ୍ ଲାଗି ଆଇଛନ୍। ଆଜି ଟିକେ ନାଇଁ ରହି ପାରିଲି, ଭିଡ଼ିଓ ଟିକେ ନାଇଁ ବନେଇ ହେଲା। ଯେ ଆଜି ମ୍ୟାଚ୍ କେନ୍ତା ହେଲା କାଲେ ଦା? ମୁଇଁ ବି ଲେଟ୍ରେ ଆଇନି, ମୋର୍ ଷ୍ଟାର୍ଟିଂ ଏକା ଖରାପ ହେଇଥିଲା। କେନ୍ ଟିମ୍ର? ଆମର୍ ହଁ, ଆମର୍ ଏଟା କେନ୍ ଟିମ୍? ଆମର୍ ବିଜୟ ମାନଙ୍କରଟା। ହଁ, ବିଜୟ ମାନଙ୍କର ଟିମ୍ରେ। ଟାର୍ଗେଟ୍ ସେମାନେ 71 ଦେଇଥିଲେ। ବହୁତ ଭଲ୍ ଟିମ୍ଟେ, କେନ୍ତା ଏନ୍ତା ଖେଲଲେ? ବହୁତ ଷ୍ଟାର ପ୍ଲେୟର ମାନେ ଅଛନ୍, କେନ୍ତା ଏନ୍ତା ଖେଲଲେ ଯେ କାଁ କରବ, ଗେମ୍ର କଥା କିଏ କହିପାରବା? କହି ନାଇଁ ହୁଏ। ଆମର୍ ସେ ଜୁନିୟର ପିଲା ଗୁଟେ ଆଜି ଆମର୍ କଠାର ବୋଲି, ଭଲ୍ ଭଲ୍ ଫିକିଲେ ଶୁନଲୁ ଆମେ। ବୋଲୁଥିଲେ, ମୁଇଁ ବି ଶୁନଲି, ମୁଇଁ ତ ଦେଖିନି କେନ୍ତା ଫିକୁଛେ ଯେ। ତ ଆପଣଙ୍କର ମ୍ୟାଚ୍ କେବେ ଅଛେ? ଆମରଟା ଅଛେ 12 ତାରିଖ। 12, କାର୍ ସାଙ୍ଗେ? ଆମର ଅଛେ। ଆପଣଙ୍କ ପ୍ୟାନ୍ଥର ସାଙ୍ଗରେ ଅଛେ? ପ୍ୟାନ୍ଥର, ପ୍ୟାନ୍ଥର। ହଁ, ହଁ, 12 ତାରିଖ। 12 ତାରିଖ। ତ ପ୍ରାକ୍ଟିସ୍ ଚାଲିଛେ ଆପଣମାନଙ୍କର? ଚାଲବା, ଚାଲବା, ଚାଲବା। ଠିକ୍ ଅଛେ, ବେଷ୍ଟ ଅଫ୍ ଲକ୍। ଏଟା ଆମର କମିଟିର ସେବାଜ ଭାଇ ଅଛନ୍। ଆଜି ତ ମୁଇଁ ନାଇଁ ଆସିପାରିଲି ସେବାଜ ଭାଇ, ଡ୍ୟୁଟି ଯାଇଥିଲି। ଆଜି ମ୍ୟାଚ୍ ବିଷୟରେ ଟିକେ କିଛି କହ। ଆଜି ଯେ ମ୍ୟାଚ୍ ହେଲା ଟୋଟାଲି ବେଲେ ଯେନ୍ତା ଆମର୍ କୁହା ନାଇଁ ଯାଏସି କି एकदम से वक्त बदल दिए, जज्बात बदल दिए, ଯେନ୍ ଡାୟଲଗ୍ଟେ କାଢ଼ିଥିଲା ହେ ପାକିସ୍ତାନୀ ବାଲା, ହେ ଜିନିଷ୍ ହେଇଗଲା। ଆଜି? ଆଜି। ଆଚ୍ଛା। ଯେନ୍ ହିସାବେ ବୋଲିଂ କଲେ, ପହେଲା ତ ପାଢ଼ୀ ଦା, ମେଡେନ୍ ଦୁଇ ୱିକେଟ୍ କାଢ଼ଲେ ହେ ଓଭରେ। ବହୁତ ବଢ଼ିଆ ଫିକିଛନ୍। ବହୁତ ବଢ଼ିଆ ଫିକିଛନ୍। ମେଡେନ୍ ଦୁଇ ୱିକେଟ୍ କାଢ଼ଲେ, ବିଜୟ ଦାକେ ଆରୁ ଅଙ୍କୁଶକେ ଆଉଟ୍ କଲେ। ହଁ, ହଁ। ଦୁଇ ବଲ୍ରେ। ଫେର୍ ଆସଲା ଆମର୍ ମୁକେଶ, ହେ ଦୁଇଟା ୱିକେଟ୍ ବହି ନେଲା। ଫେର୍ ଆସଲା ଆମର୍ ରଞ୍ଜିତ ଦାର ପିଲା ରୋହନ, ହେ ଆମର ଛୁଆ ଗୁଟେ। ଛୁଆ ଗୁଟେ। ସେ ଆସଲା, ମେଡେନ୍ ତିନିଟା ୱିକେଟ୍ ନେଇଗଲା। ଆଜି ମ୍ୟାଚ୍ ଡେବ୍ୟୁ କଲେ ବୋଧେ ଜୁନିୟର? ଆଜି ଡେବ୍ୟୁ କଲା। ହଁ, ହଁ। ତ ଯେନ୍ ହିସାବେ ବୋଲିଂ କଲା ବେଲେ ଲାଲଚି ହିସାବେ ପୁରା ବୋଲିଂ କରିଦେଲା। ଆରେ ମାନେ ପୁରା ନି ଆମେ ପିଟି ଦେବୁ ବୋଲି କରି ତିନିଟା ୱିକେଟ୍। ଲେକିନ୍ ସାମନା ଟିମ୍ ବହୁତ ବଡ଼ ଟିମ୍ ଥିଲା। ବହୁତ ବଡ଼ ଟିମ୍। କାଏଁ ଯେ ହେ ଟିମ୍ କେ ଏଇ ହିସାବେ ମାରବାରଟା ଖୁବ୍ ବଡ଼ ଉପାଧି ହେ। 10-10 ୱିକେଟ୍ ରୁ ମାରବାରଟା ବି ଖୁବ୍ ବଡ଼ ଉପାଧି ହେ। ଆଜି ବୁନା ବି ଭଲ୍ ଖେଲଲେ। ଆଜି ଖୁବ୍ ଭଲ୍ ଖେଲଲେ ବେଲେ ସେ ତାଙ୍କର ଗୁଟେ ରିସ୍କ ଥିଲା, ହେ ହିସାବେ ଯେନ୍ ହିସାବେ ବ୍ୟାଟିଂ କରୁଥିଲେ। ସେମାନେ କେତେ ୱିକେଟ୍ ରେ ମାରଲେ ଆଜି? 10 ୱିକେଟ୍ ରୁ ପୁରା ମାରିଦେଲେ। 0 ୱିକେଟ୍? 0 ୱିକେଟ୍ ରୁ ପୁରା ମାରିଦେଲେ, ନିଲ୍। ତ ଯେନ୍ ହିସାବେ ଭଲ୍ ବ୍ୟାଟିଂ କଲେ, ଲାଗଲା କି ହଁ। ଅଜୟ ଦା ମାନଙ୍କର ଟିମ୍ ଟିକେ ଇମ୍ପ୍ରୁଭ୍ ରେ ଅଛନ୍। ଇମ୍ପ୍ରୁଭ୍ ରେ ଅଛନ୍। ମାନେ ଗତ ମ୍ୟାଚ୍ ଯେନ୍ ହାରିଛନ୍, ଯେନ୍ ହିସାବେ ଟିକେ ବାଧିଛେ। ହଁ, ହେ ହିସାବେ ପୁରା ସେମାନେ -5 ରେ ଥିଲେ, ଆଉ +1.6 ରେ ପଳେଇ ଗଲେ। ବଢ଼ିଆ, ମାନେ ତାଙ୍କର ଏଭରେଜଟା ବଢ଼ିଆ ହେଇ ପଳେଇ ଆସିଲା। ଖୁବ୍ ବଢ଼ିଆ ହେଇଥିଲା। ଆଚ୍ଛା, କାଲି କାର କାର ଅଛେ ଦାଦା? କାଲି ଅଛି ଆମର ଆଉ ଆଉ ତମର ମ୍ୟାଚ୍ ଅଛେ? କଣ୍ଟାବାଞ୍ଜି ଟାଇଗର୍ସ ଆଉ ପ୍ୟାନ୍ଥର୍ସ। ଆଚ୍ଛା, ଟାଇଗର ବେଲେ ଆମର ଆମେ ହଁ, ଟାଇଗର ଆଉ? ପ୍ୟାନ୍ଥର୍ସ ବେଲେ ରୁଦ୍ର। ରୁଦ୍ର ମାନଙ୍କର ସାଙ୍ଗେ। ହଁ, କାଲି ଭଲ୍ ମ୍ୟାଚ୍ଟେ ହେବା। ତ କାଲି ଲାଗି ଆପଣ କାଣା କିଛି ଭାବିଛନ୍ କେଁ? ଅନ୍ ସେମ୍ ପ୍ଲେଇଂ 11, ଗୁଟେ ଦୁଇଟା ଚେଞ୍ଜ ହେବା, ହେ ହିସାବେ ଦେଖମା, ସିଚୁଏସନ୍ ହିସାବେ କାଣା ହଉଛନ୍। ପିଲାମାନଙ୍କର କାଣା କାମ୍ ବି ବେଶୀ ହେଇଯାଉଛେ ଏମାନଙ୍କର, ତ ଅପଡେଟ୍ ନି ଦେଇ ପାରବାର୍ କି ରହେମୁ କି ନି ରହେମୁ। ତ କାଲି ମ୍ୟାଚ୍ ଟିକେ ଲମ୍ବା କରବେ, କାଲି ସକାଲେ ନି ଥାଏ, ସେକେଣ୍ଡ ହାଫ୍ ଆସମି, ଯେନ୍ତା କି ସୁଟିଂ କରି ପାରମି। କାଲି ମ୍ୟାଚ୍ ଲାଗି ବେଷ୍ଟ ଅଫ୍ ଲକ୍। Thank you.